ହେଲୋ, ଜୁହାର, କେନ୍ତା ଅଛ ସାଙ୍ଗମାନେ? ଆଶା କରୁଛେଁ ଭଲେ ଥିବ। ଆଜ୍ ହେଲା ରବିବାର, ଆଉ ବଡ଼ଗଡ଼ ନ କିନି କାଲି ମନ୍ଦିର୍ ନ କିନି ଛପନ ଭୋଗ ଦଉଥିଲେ, ଆଉ କିନି ଏଟା କେତେ ଲାଇନ୍ ଲମ୍ବିଛନ୍ ଦେଖ। ବଡ଼ଗଡ଼ ନୁ 1 କିଲୋମିଟର ହେବା ଲାଇନ୍ ଲମ୍ବିଛନ୍। ଅନ୍ନ ପ୍ରସାଦ ଟିକେ ଖାଇବେ ଯେ ମହାରାଜ କହିଲେ, ଅନ୍ନକୂଟ ଖାଇବୁ କେ, ପ୍ରସାଦ ଖାଇବୁ କେ, ଟିକେଟ୍ କାଟ୍ମା ବଇଲେ ଯେ ମୁଇଁ ନାଇଁ କାଟେ, ଆଉ ମୁଇଁ ନାଇଁ ଖାଏଁ ବଇଲି। ମହାପୁରୁ କେ ଫେର୍ କହିଲି, ମୋର୍ ପ୍ରସାଦ ଖାଇବାର୍ ନାଇଁ ନ ମା, ମୁଇଁ ନାଇଁ ଖାଇପାରେ ବଇଲି କହିଲି। 1 କିଲୋମିଟର ନୁ ଜହ ହେବା ଲାଇନ୍ ଲମ୍ବିଥିଲେ। ଆଉ କେନ୍ତା ଲମ୍ବିଥିଲେ କିନି ଦେଖ, ପୁରା ସାଇଡ୍‌ରେ ପୁରା କେନ୍ତା ଅଛେ ଯେ ହେନ ସଭେ ଭିତରେ ବସିଛନ୍। ଏକ୍ଲା ଏକ୍ଲା ନାଇଁ ବସି, ଦୁଇ ଲୋକ୍ ତିନି ଲୋକ୍ ପୁରା ଲମ୍ବାନ ବସିଛନ୍। ଏଟା କେତେ ଭଲ ଖାଇବେ ଯେ ପ୍ରସାଦ ବୁଆ, ଭଗବାନ ବୁଝବା ସେଟା। 12-1 ବାଜବା। ତାପରେ ଆମେ ଏଟା ମନ୍ଦିର୍ ପହଞ୍ଚି ଆଇଲୁ। ମନ୍ଦିର୍ କେ ପୁରା ଦେଖିନେଲି ଯେ ପୁରା ଖୁସ୍ ଲାଗିଗଲା ପୁରା। ଏଟା ଶ୍ରୀ ଜଗନ୍ନାଥ ମନ୍ଦିର୍ ପଲେଇ ଆଇଲା ବେଲେ ଲାଗଲା। କେନ୍ତା ଅଛେ ଦେଖ, ପୁରା ପୁରୀ ଜଗନ୍ନାଥ ମନ୍ଦିର୍ ଭଳିଆ ଦିଶୁଛେ। ଆଉ ମସ୍ତ ପୁରା ଲାଗଲା ଏଟା କିନି। ମୁଇଁ ତିନ୍ ନମ୍ବର ଥର ହେଇଛେଁ, 3-4 ନମ୍ବର ଥର ଏଇଟା। ମୁଇଁ ଭିଡିଓ ନାଇଁ ବନଉଥି ଆଗରୁ, ଏଇଟା ବନଉଛେଁ, ଆଉ ଏଇଟା ବନେଇ କରି ମୁଇଁ ଛାଡୁଛେଁ। ଆଉ ମତେ ବହୁତ ଖୁସ୍ ଲାଗଲା ଏନ୍କେ ଆସ୍ଲି ଯେ। ଆଉ କିନି ମୋର୍ ପୁଅକେ କିନି ମୁଇଁ ଗେଲ୍ ଦେଇଥିଲି, କାଁ କରି କି ତାମାନେ କିନି ହର୍ବର୍ ତର୍ବର୍ ହେଇକରି କିନି ଭଲ୍ କରି ପ୍ୟାଣ୍ଟ ସାର୍ଟ ଟିକେ ବୋଲି ପିନ୍ଧିକରି ନାଇଁ ଆସି ବୋଇଲେ ମତେ ରିସ୍ମି ଲାଗଲା। ଫଟୋଟେ ବି ଲେହି ନାଇଁ ପାରଲା, ଯେନ୍ଟା ଡେଲି ୟୁଜ୍ ପିନ୍ଧସି ସେଟା ପିନ୍ଧିକରି ପଲେଇ ଯାଇଥିଲା। ବୋଇଲେ ସେଟା କେତେ ମନ୍ ଧରା ଲାଗୁଥିଲା ଯେ କହେଲେ ନି ସରି। ମତେ ଖାଲି ଦେଖୁଥିଲା, ମୋର୍ ମା ରିସ୍ମି ହଉଛନ୍ କେଁ ବୋଲିକରି। ଇଟା ଦେଖ, ଆମେ ମନ୍ଦିର୍ କେ ଟିକେ ଦର୍ଶନ କରି ପଲାଲୁ। ଇଟା ମା'କେ ଟିକେ ଦର୍ଶନ କଲୁ, ମସ୍ତ ପୁରା ସବୁ ଆଡ଼କେ ଦେଖଲୁ। ଆଉ ଏଇଟା ଚାରିଆଡ଼କେ ଫିର୍ କିନ୍ଦିଲୁ, ଚାରି ଫାଲ୍କେ କିନ୍ଦିଲୁ, ଯେତେ ମହାପୁରୁ ମାନେ ଅଛନ୍ ସବୁ ମହାପୁରୁକେ ଏଇଟା ଦେଖାଥିଲେ ଏଇଟା ଯଉଛୁ। ମୋର୍ ପୁଅ ଆଘ ଆଘ ଯଉଛେ। ଏଇଟା ସବୁ ମହାପୁରୁକେ ଦେଖାଲି ମୁଇଁ, ସବୁ ମହାପୁରୁକେ ବି ଦର୍ଶନ କଲି। ଆଉ ତ ଭିତରେ ଯେନ୍ ଜଗନ୍ନାଥ ମହାପୁରୁ ଅଛନ୍ କିନି, ସେ ଜଗନ୍ନାଥ ମହାପୁରୁକେ ତ ପୁରା ପୁରି ଯାଇଛେ ମୋର୍ ପୁରା। ସେ ମହାପୁରୁକେ ଦେଖିନେଲେ, ସେ ଜଗନ୍ନାଥ ମହାପୁରୁକେ ଦେଖିନେଲେ ମତେ ଏତେ ଭଲ୍ ଲାଗ୍ସି ଯେ ନାଇଁ କହନ। ଦେଖ, ପୁରା ପୁରୀ ଆସିଛେ ବଲବ। ଦେଖ, ମସ୍ତ ପୁରା। ମୋର୍ ପୁଅକେ ଜୁହାର କର ବେଲେ ମୋର୍ ପୁଅକେ ଟିକେ ଟେନସନ୍ ହେଇଥିଲି ବେଲେ ମୋର୍ ପୁଅ ଟିକେ ମନ୍ ଟିକେ ଖୁସ୍ ନାଇଁ ଥି। ଆଉ ମୁଇଁ ତ ଜାନିଛ, ଟିକେ ଭିଡିଓ ନ ମୁଇଁ ଟିକେ ନାଇଁ ଆଇଲେ ମତେ ଭଲ୍ ନାଇଁ ଲାଗେ। ଭିଡିଓ ନ ନାଇଁ ଆସି ବେଲେ ଫିର୍ ଇଟା ସେଲଫିରେ ଇଟା ଭିଡିଓ ଟିକେ ଆନଲି ମୁଇଁ। ଆଉ ଇଟା ଜୁହାର ଜୁରି ଟିକେ କଲି ଜଗନ୍ନାଥ ମହାପୁରୁକେ। ଆଉ ଫିର୍ ଗଲୁ ହିଆଡ଼କେ, ଜଗନ୍ନାଥ ମହାପୁରୁ, ଗଣେଶ ମହାପୁରୁ, ବଜରଙ୍ଗବଲି ମହାପୁରୁକେ ବି ଦର୍ଶନ କଲୁ। ଆଉ ଇଆଡ଼େ କିନି ଶନି ମହାରାଜ ଅଛନ୍, ଶନି ମହାରାଜକେ ବି ଭିଡିଓ କରିଥିଲି। ଆଉ ଏଇଟା ଜଗନ୍ନାଥ ମହାପୁରୁ, ବିଷ୍ଣୁ ମହାପୁରୁ ଅଛନ୍ ଦେଖ। ଆଉ ଏଇଟା ବଜରଙ୍ଗବଲି। ଆଉ ଫିର୍ କାଲି ଫିର୍ ଭିଡିଓ ମୁଇଁ ନେକ୍ସଟ ଛାଡୁଛେଁ।